ଆପଣମାନେ ଦେଖନ୍, ଏବେ ସରକାର ଆପଣକେ 2300 ଟଙ୍କା ଧାନର କୁଇଣ୍ଟାଲ ହିସାବରେ ଆପଣକେ ସାଙ୍ଗେ ସାଙ୍ଗେ 48 ଘଣ୍ଟା ଭିତରେ ଦେବେ। ବାକି ଯେନ୍ ରହେଲା ଆପଣଙ୍କର ବୋନସ୍ ଆଜ୍ଞା 800 ଟଙ୍କା, ହେ 800 ଟଙ୍କା ପଇସା ଆପଣଙ୍କର କେନ୍ ଆକାଉଣ୍ଟକେ ଯିବା, ଆପଣମାନେ ନିହାତି ଚେକ୍ କରବା ଦରକାର ହେ। ନିହାତି ଆଗରୁ ସବୁ ଯଦି ବି ଆପଣମାନେ ସବୁ ଭୁଲ ଭାଲ ଅଛେ ବୋଲେ ନିହାତି ଇ ସବୁ ଡିଟେଲକେ ସୁଧରାବାକେ ପଡ଼ବା। ଆଗରୁ ବି ଆମେ ଇ DBT ମାଧ୍ୟମରେ ଭିଡ଼ିଓଟା ପ୍ରଚାର କରିଥିଲୁ, ହେଲେ ସେ ଟାଇମ୍ରେ କେତେ ଜଣ ଆଜ୍ଞାମାନେ କହୁଥିଲେ ଠକୁଛୁ ବୋଲିକରି। ଆଜି ଆସନ୍, ମୁଇଁ ଆପଣକେ ପ୍ରୁଫ୍ ସହିତ ଶୁଣାବି, ଯେନ୍ଟାକି ମାନ୍ୟବର କୃଷି ମନ୍ତ୍ରୀ କହିଛନ୍, କାଣା କହିଛନ୍, ସମ୍ପୂର୍ଣ୍ଣ ଡିଟେଲ୍ ଟିକେ ଦେଖନ୍, ଜାଣନ୍, ତାଙ୍କର ମୁହଁନୁ ଟିକେ ଶୁନମା, ତାପରେ ଆପଣମାନେ ଆଗକେ ବଢ଼ବେ। ଭିଡ଼ିଓକେ ବିନା ସ୍କିପ୍ କରି ଦେଖନ୍, ସବୁ ବୁଝିପାରବେ, ଜାଣିପାରବେ। ଫେସବୁକ୍ରେ ଦେଖୁଛନ୍ ବୋଲେ ଫଲୋ କରିଥନ୍, ୟୁଟ୍ୟୁବ୍ରେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥନ୍। ଯାହା ବି ଲେଟେଷ୍ଟ ନ୍ୟୁଜ୍, ସଠିକ୍ ଖବରଟା ଆପଣମାନେ ଆମର ଚ୍ୟାନେଲରେ ଦେଖବାର୍ ଲାଗି ପାଇପାରବେ। 8 ତାରିଖରୁ ଫେର୍ ରେଗୁଲାରଲି ଇନପୁଟ୍ ସବସିଡି DBT ମାଧ୍ୟମରେ ଚାଷୀମାନଙ୍କର ଆକାଉଣ୍ଟରେ along with the MSP amount ପଡ଼ିବା ଆରମ୍ଭ ହେଇଯିବ। ଆପଣମାନେ ଶୁଣୁଥିଲେ ତ ଆଜ୍ଞା, ମାନ୍ୟବର କୃଷି ମନ୍ତ୍ରୀ କାଣା କହିଲେ ଯେ ଆପଣଙ୍କର ଯେନ୍ DBT ଯେନ୍ ଆକାଉଣ୍ଟରେ ଅଛେ, ସେ ଆକାଉଣ୍ଟକେ ଆପଣଙ୍କର ବୋନସ୍ ପଇସାଟା ଯିବା। ପ୍ରାୟତଃ ଆମର୍ ଓଡ଼ିଶାରେ ଯେତେ ବି PM କିଷାନ ପଇସା ପାଉଛନ୍ ଆର୍ ଯେତ୍କି ବି CM କିଷାନ ପଇସା ପାଉଛନ୍, ସେ ଚାଷୀ ଭାଇମାନକେ କିଛି କରବାକେ ନାଇଁ ପଡ଼େ, ଯେନ୍ ମାନଙ୍କର ପଇସା ପାଉଛନ୍। ଆର୍ ଯେନ୍ ମାନଙ୍କର DBT ନାଇଁ ନା ବୋଲେ ସେ ଭାଇ ଆଜ୍ଞା ମାନକେ DBTଟା ଆକ୍ଟିଭ୍ କରା ପଡ଼ବା। ତ ସେଥିଲାଗି ଆପଣମାନେ DBT ଅଛେ କି ନାଇଁ ଅଛେ, କେନ୍ତା କରି ଜାନବେ, ମୁଇଁ ଆପଣଙ୍କୁ ବତେଇ ଦଉଛେଁ, ଯେନ୍ଟାକି ଅତି ସହଜ, ଆପଣଙ୍କୁ ବେଶୀ କଷ୍ଟ ନାଇଁ ନା। ପହଲା ତ ଆପଣଙ୍କର ମୋବାଇଲର ଯେକୌଣସି ବ୍ରାଉଜରଟେ ଓପନ୍ କରନ୍। ଆପଣକେ ନୂଆ ତରିକାରେ ମୁଇଁ ବତଉଛେଁ, ଦେଖନ୍, ଆପଣମାନେ ଧ୍ୟାନ ଦେଇକରି ଦେଖନ୍। ପହଲା ଆପଣମାନେ ନିଜର ମୋବାଇଲରେ NPCI ଲେଖିକରି ସର୍ଚ୍ଚ କରିଦିଅନ୍ ଆଜ୍ଞା। ମନେ ରଖନ୍, NPCI ଲେଖିକରି ନିଜର ମୋବାଇଲରେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରିଦେଇ ସାରିଲା ପରେ ଦେଖନ୍, NPCIର ଗୋଟେ ପୋର୍ଟାଲ, ମେନ୍ ଅଫିସିଆଲ ପୋର୍ଟାଲ ହଉଛେ, ସେନେ କ୍ଲିକ୍ କରିଦେବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣକେ ବହୁତ ପ୍ରକାର ଇନଫରମେସନ୍ ପଲେଇ ଆସବା, ଯେନ୍ଟାକି ଆପଣକେ ଗୋଟେ ଅପସନ୍ ପଲେଇ ଆସବା, କଷ୍ଟମର ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଦେଖନ୍, କନଜ୍ୟୁମର ଉପରେ ସିଲେକ୍ଟ କରିଦେବେ। ମୁଇଁ ଆପଣଙ୍କର ସାମ୍ନାରେ କରିଦଉଛେଁ। କରିଦେଲା ପରେ ଦେଖନ୍, ଇନେକେ ଆପଣଙ୍କର ବହୁତ ପୁରା ଅପସନ୍ ରହିବା। ଗୋଟେ ହେଲା ଅପସନ୍ ରହୁଛେ ଆପଣଙ୍କର ଭାରତ ଆଧାର ସିଡ଼ିଂ ଇନେବଲ୍ ରହୁଛେ ଆଜ୍ଞା, ଯେନ୍ଟାକି ଆମର DBTଟା ଇନେ ଆମେ ଜାଣିପାରମା। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ଆପଣଙ୍କ ଧୈର୍ଯ୍ୟ ଧରିକି ଟିକେ ୱେଟ୍ କରବାକୁ ପଡ଼ବା। ତାପରେ ଦେଖନ୍, ଆପଣ କାଁ କରବେ, ଆପଣଙ୍କର ଦେଖନ୍, ଏଇ ଯେନ୍ ଥ୍ରୀ ଆମର ଗୋଟେ ତୀର ଚିହ୍ନା ବାଇ ରହୁଛେ ଆଜ୍ଞା। ଦେଖନ୍, ମୁଇଁ ଆପଣଙ୍କର ଖେଇ ସାଇଡ଼୍ରେ ଗୋଟେ ରାଉଣ୍ଡ ବୁଲେଇ ଦଉଛେଁ, ଯେନ୍ଟାକି ଆପଣମାନେ ଏଇ ଜାଗାରେ ଟଚ୍ କରବେ। ଇନେ ଯେତେବେଲେ ଟଚ୍ କରୁଛନ୍, ଆପଣ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ପହଲା ଦେଖନ୍, ରିକ୍ୱେଷ୍ଟ ଆଧାର ସିଡ଼ିଂ, ଆଧାର ସିଡ଼ିଂ କରିପାରବେ ନିଜେ, ଚେକ୍ ସର୍ଭିସ ଷ୍ଟାଟସ୍, ଇ ଭଳିଆ ବହୁତ ବିଭିନ୍ନ ପ୍ରକାର ଅପସନ୍ ରହୁଛେ। ତ ଆମେ କେନ୍ତା କରି ଜାନମା ଯେ ଆମର ଯେନ୍ ବ୍ୟାଙ୍କରେ ଆପଣ DBT ଅଛେ କି ନାଇଁ ନା ବୋଲି? ତ ଗେଟ୍ ଆଧାର ମ୍ୟାପିଂ ଷ୍ଟାଟସ୍, ଇ ଉପରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା, ଯେନ୍ଟାକି ଆପଣଙ୍କର ଆଧାର କାର୍ଡ଼ର ଷ୍ଟାଟସ୍ଟା ଦେଖିପାରବେ, ଯେନ୍ଟାକି ଆପଣଙ୍କର DBTଟା। ତ ସେଥିଲାଗି ହେଲେ ଇନେ ଆପଣକେ ଆଧାର କାର୍ଡ଼ର 12ଟା ନମ୍ବର ଦେବେ। ତାପରେ ଆଜ୍ଞା ତଲକେ ଟିକେ ପଲେଇ ଆସିକରି ଇ ଯେନ୍ କ୍ୟାପଚା କୋଡ଼୍କେ ଭରି ଦେବେ। ଆର୍ ଭରି ଦେଇ ସାରିଲା ପରେ ତଲକେ କାଁ କରବେ, ଚେକ୍ ଷ୍ଟାଟସ୍ ଉପରେ ଆପଣମାନେ ସିଲେକ୍ଟ କରବେ। ତାପରେ ଆପଣମାନେ ଦେଖବାର୍ ଲାଗି ପାଇପାରବେ। କିନ୍ତୁ ମନେ ରଖନ୍, ଆପଣଙ୍କର ଆଧାର କାର୍ଡ଼ ସଙ୍ଗେ ମୋବାଇଲ ନମ୍ବରଟା ଲିଙ୍କ୍ ଥିବା ଦରକାର, ତାପରେ ଆପଣମାନେ ଜାଣିପାରବେ। ଚାଲୁନ୍, ଆପଣଙ୍କ ସାମ୍ନାରେ ମୁଇଁ କରିଦଉଛେଁ, ଯେନ୍ଟାକି ଆପଣଙ୍କର ଜାଣବାର୍ ଲାଗି ସୁବିଧା ହେବା। ତାପରେ ଦେଖୁନ୍, ଆପଣ କାଁ କରବେ, ଷ୍ଟାଟସ୍ ଉପରେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, କାଣା ହେବା ନା, ଆପଣଙ୍କର ଆଧାର କାର୍ଡ଼ ସଙ୍ଗେ ଯେନ୍ ମୋବାଇଲ ନମ୍ବର ରେଜିଷ୍ଟ୍ରେସନ ଥିବା, ସେ ନମ୍ବରକେ ଗୋଟେ OTP ଯିବା, ସେ OTPଟା ଇନେ ଦେଇଦେବେ। ତ ଆପଣଙ୍କ ସାମ୍ନାରେ ମୁଇଁ OTPଟା ସିଲେକ୍ଟ କଲେକ୍ଟ କରୁଛେଁ, ଆଉ OTPଟା ଆମେ ଇନେ ଦେଇଦେମା। OTPଟା ଦେଇଦେଲା ପରେ ଦେଖୁନ୍, ଆପଣଙ୍କ ସାମ୍ନାରେ ସବମିଟ୍ ଅପସନ୍ରେ ଆମେ ଏବେ ସବମିଟ୍ କରିଦେମା। ସବମିଟ୍ କଲା ପରେ ଦେଖୁନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା, ଯେନ୍ଟାକି ଆପଣ ଜାଣବାର୍ ଲାଗି ସୁବିଧା ହେବା, ଯେନ୍ଟାକି ଦେଖୁନ୍, ଇନେ ସବୁ ଡିଟେଲଟା ଦେଖାବା। ପହିଲା ଆପଣଙ୍କର ଆଧାର କାର୍ଡ଼ର ଲାଷ୍ଟ ଡିଜିଟାଲ ନମ୍ବର, ତାପରେ ଗଲା ଆପଣଙ୍କର DBT enable, କେତେ ତାରିଖ ଦିନ ଆପଣଙ୍କର DBTଟା ଆକ୍ଟିଭ ହେଇଥିଲା, 24/3/2008, ଏନ୍ତା ସବୁ ଡିଟେଲ ଆପଣଙ୍କର ସବୁ ଗୋଟେ ଗୋଟେ କରି ଦେଖାବା। କିନ୍ତୁ ମନେ ରଖନ୍, ଆପଣକେ ଇ ଯେନ୍ ରହୁଛେ ଷ୍ଟାଟସ୍ଟା ହଉଛେ, ଇଟା ଯେନ୍ଟାକି ୟେସ୍ ଥିବା ଦରକାର। ଯଦି ନୋ ଅଛେ, ଇନଆକ୍ଟିଭ ଅଛେ ବୋଇଲେ ଆପଣକେ ଆକ୍ଟିଭ କରା ପଡ଼ବା। ତ ଆମେ ଜାନମା କେନ୍ତା କରି ଯେ ଆପଣ କେନ୍ ବ୍ୟାଙ୍କରେ ପଡ଼ବା ପଇସା ନା, ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ, ଯେନ୍ଟାକି ଆମର DBTଟା ଆକ୍ଟିଭ ଅଛେ। ତ ଏଇ ହିସାବେ ନିଜେ ନିଜେ ସବୁ ଚେକ୍ କରିଦିଅନ୍, ଯେନ୍ଟାକି ଆପଣ ଧାନ ମଣ୍ଡିର ପଇସାଟା ଆପଣଙ୍କର ଯେନ୍ ବ୍ୟାଙ୍କରେ DBT ଅଛେ, ସେ ବ୍ୟାଙ୍କକେ ଯିବା, ଯେନ୍ଟାକି ମାନ୍ୟବର କନକ ବର୍ଦ୍ଧନ ସିଂଦେଓ କୃଷି ମନ୍ତ୍ରୀ କହୁଛନ୍। ସେଥିଲାଗି ନିହାତି ଭାବରେ ଚାଷୀମାନକେ ଏଇ କାମ କରବାକେ ପଡ଼ବା। କିନ୍ତୁ ଦୁଃଖର କଥା ହଉଛେ, ସମସ୍ତ ଚାଷୀ ଭାଇମାନଙ୍କର ପାଖେ ତ DBTଟା ତ ଆକ୍ଟିଭ ନାଇଁ ନା। ଯେନ୍ ଚାଷୀ ଭାଇମାନଙ୍କର ପାଖେ ଡିବିଟି ଆକ୍ଟିଭ୍ ନାଇଁ ନା ବୋଲେ ଆପଣଙ୍କର ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଖୋଲି ପାରବେ, କିମ୍ବା ଆପଣମାନେ ପୋଷ୍ଟ ଅଫିସରେ ଖାତା ଖୋଲି ପାରବେ, କିମ୍ବା ଯେନ୍ ବ୍ୟାଙ୍କରେ ଖାତା ଖୋଲିଛନ୍ ସେନେ ଡିବିଟି ଟିକେ ଆକ୍ଟିଭ୍ କରିଦିଅନ୍। କାଁ ଯେ ଦେଖୁନ୍, ଆଜି ଯୁଗରେ ସବୁ ନିହାତି ଭାବରେ ଡିବିଟି ପହଲା ଆପଣ ଚେକ୍ କରବେ, ତାପରେ ଆପଣମାନେ ଡିବିଟିଟା ଆକ୍ଟିଭ୍ କରବେ ଆଜ୍ଞା। ପହଲା ନିଜେ ନିଜେ ସବୁ ଚେକ୍ କରିଦିଅନ୍। ନାହେଲେ ଆପଣ ଯଦି ନେଇ ଜାନୁଛନ୍ ବୋଲେ ଆପଣଙ୍କର ପଡ଼ା ପାଟିର କେନ୍ ଛୁଆ ଗୋଟେ ବି ବୁଲୁଥିବା, ତାକେ ଟିକେ ମୋର୍ ଭିଡ଼ିଓ ଟିକେ ଦେଖେଇ ଦିଅ। ଆମର୍ ଚ୍ୟାନେଲ୍ର ଡିସ୍କ୍ରିପ୍ସନ୍ରେ, ଭିଡ଼ିଓର ଡିସ୍କ୍ରିପ୍ସନ୍ରେ ବି ଲିଙ୍କ୍ ଦେଇ ଦେଇଛେଁ, ସେ ଲିଙ୍କ୍ରେ ଯାଇକରି ଆପଣମାନେ ଡାଇରେକ୍ଟ ଆଧାର ନମ୍ବର ଦେଇକରି ନିଜେ ନିଜେ ଚେକ୍ କରିପାରବେ। ତ ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନ୍ ଜଣାବେ। ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥନ୍, ଆଉ ଫେସବୁକ୍ରେ ଦେଖୁଛନ୍ ବୋଲେ ଫଲୋ କରିଥନ୍। ବାସ୍, ଏତ୍କି ଖାଲି କରିଥନ୍ ଆଜ୍ଞା।